ତ ଇଟା ଦେଖୁନ୍, ଆମର୍ ନୂଆ ଘର୍ ଏ। ଇଟା ରାସ୍ତା, ମେନ୍ ରାସ୍ତା ଏ। ଆଉ ଡେବ୍ରି ସାଇଡ୍ ନୂଆପଡ଼ା ଯିବ, ଭୁଜନି ସାଇଡ୍ ବରଗଡ଼ ଆଡ଼େ ଯିବ। ଆଉ ଇଟା ଦେଖ, ଆମର୍ ଗେଟ୍ କେତେ ସୁନ୍ଦର ଲାଗୁଛେ ପୁରା। ମାନେ ଭିତରେ ନା ବହୁତ ବଡ଼ ଏରିଆ ଅଛେ, ମାନେ ଫିଲ୍ଡ ଏନ, ମାନେ ସାଇଡ୍‌ରେ ସବୁ ବଗିଚା କରମୁ ବୋଲି ଭାବୁଛୁଁ। ଏଇଟା ଦେଖ, ଗେଟ୍ କେତେ ସୁନ୍ଦର ଲାଗୁଛେ ଯେ। ବାଉଣ୍ଡ୍ରି ସବୁ ଆଡ଼େ ଦିଆହେଇଛେ, ଖାଲି ତୋରା ତୋରା ଛଣା ହେଇଥିଲା ଗେଟ୍ ଲାଗି। ଗେଟ୍ ଲଗାନୁ ନ, ତାପରେ ଇହାଦେ ବାଉଣ୍ଡ୍ରି ବି ଦେବେ। ଆଉ ଦେଖ, ନଜାରା କେତେ ଭଲ୍ ଅଛେ ପୁରା। ଇନ ସବୁ ମାନେ ସେ ଲଟା ହିଁ ଥିସି କେଁ, ହଁ, ସେ ପୁରା ସୁନ୍ଦର କରାହେବା ପୁରା ଏ ଜାଗାକେ, ବହୁତ ସୁନ୍ଦର ଗ୍ରୀନ୍ ଗ୍ରୀନ୍ ଦିଶବା ପୁରା। ଆଉ ଦେଖ, ଏଇଟା ଆମର ଗାଡ଼ି ମାନେ ଅଛି, କେତେ ସୁନ୍ଦର ଲାଗୁଛି। ଆଉ ଦେଖ, ଇନ ହିଁ ବଗିଚା ମାନେ କରମୁ, ଭଲ୍ ଲାଗବା ପୁରା। ଦେଖୁନ୍ ଏଇଟା ସବୁ। ଏଇଟା ଦେଖ, ସୋ ଗଛ ଏଇଟା ମାନେ କେତେ ବଡ଼ ହେଇଗଲାନ, କେତେ ସୁନ୍ଦର ଲାଗୁଛି। ଏଇଟା ଆମର ନୂଆ ଗାଡ଼ି ଏ, JCB। ଆଉ ଦେଖୁନ୍, ଇହାଦେ ଘର ଭିତରକେ ଯିମା। ଆଉ ଭିତରେ ବି ସବୁ ପୁଟି କାମ ସବୁ ସରିଗଲାନ, ଉପର କାମ ବାକି ଅଛି। ଆଉ କବାଟ ମାନେ ଏଇଟା ଉପରେ ଚଢୁଛନ୍ ଦେଖ। ଆଉ ଉପରର ନଜାରା ଏତେ ସୁନ୍ଦର ଦେଖ, କେତେ ଭ୍ୟୁ ମସ୍ତ ଆସୁଛି ପୁରା। ଉପରେ ଏତେ ସୁନ୍ଦର ଲାଗୁଛି ପୁରା ଦେଖ। ଆଉ ମେନ୍ ରାସ୍ତା।